Hey everyone, welcome back to my channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ସିମିଆ ଉପମାର ରେସିପି। ଆଉ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ, ଜାନିପାରବେ ମୁଇଁ କେନ୍ତାରେ ବନେଇଛେଁ ଯେ। ଆଉ ଦେଖୁନ୍, ଇଟା ମୁଇଁ ଫାର୍ଷ୍ଟ ସବୁ ଭେଜିଟେବୁଲ୍ସ ମାନକେ ଇଟା ଦେଖୁନ୍ ମୁଇଁ କାଟି ଦେଇଛେଁ। ଇଟା ମୁଇଁ ଦେଖୁନ୍ ନେଇଛେଁ, ଇଟା ସିମଲା ମିର୍ଚା ନେଇଛେଁ ଟିକେ କାଟି କରି, ଆଉ ଟିକେ ଗାଜର୍ ନେଇଛେଁ ଇଟା, ଆଉ ଟିକେ ଝୁଲେର୍ ନେଇଛେଁ, ଆଉ ଇଟା ଟିକେ ପିଆଜ୍ ଆଉ ଟିକେ ପାତଲଘଣ୍ଟା। ଆଉ ସବୁ ଭେଜିଟେବୁଲ୍ସ ପକେଇ କରି ଆଜି ଆମେ ବନାମା ସିମିଆ ଉପମା। ତ ଦେଖୁନ୍, ଇଟା ଫାର୍ଷ୍ଟ ମୁଇଁ ଗୁଟେ କଢ଼େଇ ନେଇଛେଁ, ଆଉ କଢ଼େଇ ପୁରା ଗରମ୍ ହେଇ ସାରଲା ପରେ ତାପରେ ମୁଇଁ ସେଥିରେ ତେଲ୍ 2 ଚାମଚ ଦେଇ ଦେଇଛେଁ। ଆଉ ତେଲ୍ ପୁରା ଗରମ୍ ହେଇ ସାରଲା ପରେ ତାପରେ ଆମେ କାଁ କର୍ମା, ସେ ଯେନ୍ ସିମିଆ ଯେନ୍ ମୁଇଁ ରଖିଥିନି, ଦେଖୁନ୍, ସିମିଆକେ ଇନ ମୁଇଁ ସବୁକେ ଇନ ଦେଇ ଦେଇଛେଁ। ଆଉ ଯେତେ ଦରକାର୍ ମତେ ନେଇଛେଁ ମୁଇଁ ଦେଖୁନ୍। ଆଉ ତାପରେ ଇଟାକେ ଆମେ ତେଲ୍ରେ ଭଲସେ ପୁରା ଭାଜିଦେମା ଟିକେ ବ୍ରାଉନ୍ କଲର୍ ହେବାର୍ ତକ୍। ଆଉ ଏନ୍ତା ଭାଜି କରି ଯଦି କରବେ ସିମିଆ ବେଲେ, ବହୁତ ବଢ଼ିଆ ହେସି, ନାହେଲେ କଞ୍ଚା କଞ୍ଚା ଟିକେ ରହିଗଲେ ବିଲି ଯାଏସି ସିମିଆଟା। ତ ପୁରା ବ୍ରାଉନ୍ କଲର୍ ହେବାର୍ ତକ୍ ଇଟାକେ ଭଲସେ ପୁରା ଭାଜିଦେମା ତେଲ୍ରେ ଦେଖୁନ୍। ଆଉ ସବୁ ଭେଜିଟେବୁଲ୍ସ ମୁଇଁ ପକେଇ କରି ଆଜି ବନେଇଛେଁ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଇଟା ମୁଇଁ ସବୁ ସିମିଆକେ କାଢ଼ି କରି ରଖିଦେନି, ବ୍ରାଉନ୍ କଲର୍ ହେଇ ସାରଲା ପରେ ଗୁଟେ ଜାଗାରେ ଇଟା କାଢ଼ି କରି ରଖିଦେନି। ତାପରେ ଦେଖୁନ୍, ସେଇ କଢ଼େଇରେ ଏକା ଫେର୍ ମୁଇଁ ଇଟା 3 ଚାମଚ ତେଲ୍ ଦେଇ ଦେଇଛେଁ। ଆଉ ତେଲ୍ ପୁରା ଗରମ୍ ହେଇ ସାରଲା ପରେ ତାପରେ ଟିକେ ସୁର୍ଷୋ ଦେଇଦେନି ଆଉ ଟିକେ ମେସିଆଁ ପତର୍। ଆଉ ମେସିଆଁ ପତର୍ ଦେଇ ସାରଲା ପରେ ତାପରେ ମୁଇଁ କାଟି କରି ରଖିଥିନି ପିଆଜ୍ ଟିକେ ଦେଇଦେନି। ଆଉ ପିଆଜ୍କେ ବେଶୀ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜବାର୍ ନାଇଁନ, ଇଟାକେ ତାର୍ ଜଷ୍ଟ କଞ୍ଚା ସ୍ମେଲ୍ ଯିବାର୍ ତକ୍ ଟିକେ ଭାଜିଦେମା। ଆଉ ତାପରେ ଯେନ୍ ଆମେ ସବୁ ଭେଜିଟେବୁଲ୍ସ ଯେନ୍ ସବୁ କାଟି କରି ରଖିଥିନା, ସେ ଭେଜିଟେବୁଲ୍ସ ଇନ ମୁଇଁ ସବୁକେ ପକେଇ ଦେଇଛେଁ ଦେଖୁନ୍। ଆଉ ଇଟାକେ ଟିକେ ସନ୍ତଲି ଦେମା। ଆଉ ଏଥିରେ ଦେଖୁନ୍, ମୁଇଁ ଟିକେ ହଲ୍ଦି ପାଉଡ଼ର୍ ଦେଇ ଦେଇଛେଁ, ଆଉ ଟେଷ୍ଟ ହିସାବରେ ନୁନ୍ ଦେଇ ଦେଇଛେଁ, ବେଲେ ଭେଜିଟେବୁଲ୍ସ ଜଲ୍ଦି ଯେନ୍ତା ସଫ୍ଟ ହେଇଯିବା। ତାପରେ ଦେଖୁନ୍, ଏଟାକେ ସବୁକେ ଭଲସେ ମିକ୍ସ କରିଦେମା, ଆଉ ଏଟାକେ 2-3 ମିନିଟ୍ କଭର୍ କରିଦେମା, ଯେନ୍ତା କି ଆମର୍ ଭେଜିଟେବୁଲ୍ସଟା ଟିକେ ସଫ୍ଟ ହେଇଯିବା। ଆଉ ବେଶୀ ଯଦି ଏଟାକେ ଏଟା ସିଝେଇ ଦେମା ବେଲେ ବିଲି ଗଲେ ଭଲ୍ ନି ଲାଗେ, ତ ଟିକେ ଜଷ୍ଟ ହାଲକା ଟିକେ ଗୁଟା ଗୁଟା ଥିବା ବେଲେ ବହୁତ ବଢ଼ିଆ ଲାଗ୍ସି। ଆର୍ ତାପରେ ଦେଖୁନ୍, ମୁଇଁ ଯେନ୍ ଟମାଟୋ କାଟିକରି ରଖିଥିନି, ସେ ଟମାଟୋକେ ବି ଇନ ମୁଇଁ ସବୁକେ ପକେଇ ଦେଇଛେଁ। ଆଉ ତାପରେ ଫେର୍ ଦେଖୁନ୍, ଟିକେ କଭର୍ କରିଦେଇଛେଁ, ଟମାଟୋ ଜଲ୍ଦି ସିଝିଯିବା ବୋଲିକରି। ଆଉ ତାପରେ ଦେଖୁନ୍, 2-3 ମିନିଟ୍ ପରେ ଏଇଟା ଫେର୍ ମୁଇଁ କଭର୍ ଖୋଲୁଛେଁ। ଆଉ ଦେଖୁନ୍, ଆମର୍ ଭେଜିଟେବୁଲ୍ସଟା ଅଲରେଡ଼ି ସବୁ ପୁରା ସିଝି ସାରଲାନ ଭଲସେ। ଆଉ ବେଶୀ ବିଲି ଗଲେ ଭଲ୍ ନି ଲାଗେ, ତ ସେଥିଲାଗି ଟିକେ ଗୁଟା ଗୁଟା ଥିଲେ ଏକା ଭଲ୍ ଲାଗ୍ସି। ତ ଦେଖୁନ୍, ଏଇଟା ତାପରେ ଭଲସେ ସିଝି ସାରଲା ପରେ ତାପରେ ଯେନ୍ ମୁଇଁ ସିମିଆ ଭାଜି କରି ରଖିଥିନି, ସିମିଆକେ ଦେଖୁନ୍, ଏନ ସବୁକେ ପକେଇ ଦେଇଛେଁ। ଆଉ ଭେଜିଟେବୁଲ୍ସ ସାଙ୍ଗେ ସବୁକେ ଏଇଟା ଭଲସେ ସିମିଆକେ ମିକ୍ସ କରିଦେମା। ଆଉ ତାପରେ ଏଥିରେ ମୁଇଁ ପାଏନ୍ ଦେଇଛେଁ ଦେଖୁନ୍। ଯେଟା ସିମିଆକେ ଦେଖିକରି, ତାର୍ କ୍ୱାଣ୍ଟିଟିକେ ଦେଖିକରି ସେ ହିସାବରେ ଆପଣମାନେ ପାଏନ୍ ଦେବେ। ଦେଖୁନ୍, ଗୁଟେ ମଗ୍ ଏଟା ମୁଇଁ ପାଣି ଦେଇ ଦେଇଛେଁ, ଆଉ ଏଟାକେ କଭର୍ କରିଦେମା, ଜଲ୍ଦି ଫୁଟିଯିବା ଯେନ୍ତା। ଆଉ ଏଟା ମିଡ଼ିୟମ୍ ଟୁ ଲୋ ଫ୍ଲେମ୍ରେ ଏଟାକେ କର୍ମା। ବେଶୀ ଯଦି ହାଇ ଫ୍ଲେମ୍ରେ କରିଦେବେ ବେଲେ ତଲେ ଲଟକି ଯିବା ସିମିଆଟା, ପାଣି ଅଟିଯିବା, ସବୁ ଭଲ୍ ନି ହୁଏ। ତ ସେଥିର୍ଲାଗି ପୁରା ଲୋ ଫ୍ଲେମ୍ରେ ଏଟାକେ କଭର୍ କରିଦେମା। ଆଉ ଏଥିରେ ମୁଇଁ ଆଉ ଟିକେ ନୁନ୍ ଦେଇ ଦେଇଛେଁ ଦେଖୁନ୍, ଯେହେତୁ ମୁଇଁ ଭେଜିଟେବୁଲ୍ସରେ ନୁନ୍ ଦେଇଥିନି, ତ ସେଥିର୍ଲାଗି ଆଉ ଟିକେ ଏଟା ସିମିଆରେ ମୁଇଁ ନୁନ୍ ଦେଇ ଦେଇଛେଁ। ଆଉ ଏଟାକେ ନା ଲୋ ଫ୍ଲେମ୍ରେ ଏକା, ମିଡ଼ିୟମ୍ ଟୁ ଲୋ ଫ୍ଲେମ୍ରେ କରବେ ଦେଖୁନ୍। ଆଉ ଏଟା ଭଲସେ ପୁରା ପାତିଆରେ ଏଟା ଦେଖୁନ୍, ମୁଇଁ ଘାଣ୍ଟି ଦଉଛେଁ। ବେଶୀ ଘାଣ୍ଟି ଦେଲେ ସିମିଆଟା ବିଲିଯିବା, ତ ହାଲକା ହାଲକା ଜଷ୍ଟ ଏଟା ମୁଇଁ ଟିକେ ଘାଣ୍ଟି ଦଉଛେଁ। ଆଉ ତାପରେ ଦେଖୁନ୍, ଲାଷ୍ଟ ଏଟା ମୁଇଁ ଟିକେ ଧନିଆ ପତର୍ ଦେଇ ଦେଇଛେଁ। ଆଉ ଦେଖୁନ୍, ଏଟା ଧନିଆ ପତର୍ ଦେଇ ସାରଲା ପରେ ରେଡ଼ି ହେଇଗଲା ଆମର୍ ସିମିଆ ଉପମା। ଦେଖୁନ୍, କେତେ ଜଲ୍ଦି ପୁରା ରେଡ଼ି ହେଇଗଲା। ବହୁତ ହେଲ୍ଦି ରେସିପିଟେ, ଆପଣମାନେ ସିଓର ଘରେ ଥରେ ଏନ୍ତା କରି ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆଉ ତାପରେ ଦେଖୁନ୍, ଲାଷ୍ଟ ଏଇଟା ମୁଇଁ ଲେମ୍ବୁ ରସ୍ ଟିକେ ଦେଇ ଦେଇଛେଁ। ଲେମ୍ବୁ ରସ୍ ଦେଲେ କାଣା ହେବା କି ଆମର୍ ସିମିଆ ଆଉ ଚିପଚିପା ନି ହୁଏନ, ଆଉ ପୁରା ଗୁଟା ଗୁଟା ହେଇଥିବା, ତ ସେଥିର୍ଲାଗି ଟିକେ ଲେମ୍ବୁ ରସ୍ ଦେଇ ଦେଇଛେଁ। ଆଉ ତାର୍ ଟେଷ୍ଟଟା ବି ବହୁତ ବଢ଼ିଆ ଲାଗ୍ବା। ଆଉ ଆପଣମାନେ ଯଦି ଏନ୍ତା କରି ସିମିଆକେ କେଭେ ନି ବନାବାର୍ ବେଲେ ଥରେ ଏନ୍ତା ଭେଜିଟେବୁଲ୍ସ ପକେଇ କରି ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ପୁରା। ଆଉ ଦେଖୁନ୍, ଏଟା ରେଡ଼ି ହେଇଗଲା ଆମର୍ ସିମିଆ ଉପମା। ଏଟାକେ ମୁଇଁ ଟିକେ ପାଣି ଥିଲା, ତ ସେଥିର୍ଲାଗି ଟିକେ ଆଉ ଜଷ୍ଟ ମିନିଟେ 2 ମିନିଟ୍ ଏଟାକେ ମୁଇଁ କଭର୍ କରିଦେଇଥିନି। ଆଉ ପୁରା ଲୋ ଫ୍ଲେମ୍ରେ ଏଟାକେ ମୁଇଁ ଛାଡ଼ି ଦେଇଥିନି ସିଝବାର୍ ଲାଗି। ଆଉ ଦେଖୁନ୍, ରେଡ଼ି ହେଇଗଲା ଆମର୍ ସିମିଆ ଉପମା। ଆପଣମାନଙ୍କୁ ରେସିପିଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ କହେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ଟା ଆପଣମାନଙ୍କର ପାଖକେ ପହଞ୍ଚିଯିବା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ସିମିଆ ଉପମା। ଆଉ ବହୁତ ହେଲ୍ଦି ରେସିପିଟେ ଆଉ ବହୁତ ବଢ଼ିଆ ଲାଗ୍ସି ବି ଖାଇବାର୍ ଲାଗି। ଆପଣମାନେ ବି ଏନ୍ତା ଘରେ ଥରେ ସିଓର ବନେଇ ଦେଖୁନ୍। ତ ରଖୁଛେଁ ଫ୍ରେଣ୍ଡସ୍, ଦେଖା ହେମା ଆଉ ଗୁଟେ ଭିଡ଼ିଓରେ। Bye bye.